ଦିଲୀପଙ୍କର ଆବାସ ଉପରେ ଠିକାଦାରଙ୍କ ନଜର। 2 ବଛର ହେବା ସରବାର ନେଇ କାମ। ଭଙ୍ଗା ଦଦରା ଘରେ ହିତାଧିକାରୀ। କେବେ ସରବା କାମ, କେବେ ଭଲ୍ ଘରେ ରହେବେ ଗରିବ ପରିବାର? ଟିକେ ଦେଖୁନ୍ ଇ ଘରର ଅବସ୍ଥା। କାନ୍ଥ ଭୁଷୁଡ଼ିବା ଅବସ୍ଥାନେ ଥିବାର ବେଲକେ ଛାତୁ ଦିନ ବେଲା ସୂର୍ଯ୍ୟ ଆର୍ ରାଏତ୍କେ ଚନ୍ଦ୍ର ଦିଶୁଛେ। ଆର୍ ବର୍ଷା ଆଇଲେ ତ କଥା ସରଲା। ଏନ୍ତା ବିପଦ ଭରା ଅବସ୍ଥାନେ ରହୁଛନ୍ ନୂଆପଡ଼ା ଜିଲ୍ଲା ଖଡ଼ିଆଲ ବ୍ଲକ କିର୍କିଟା ଗାଁ ରୂପସିଂ ମାଝୀଙ୍କର ପରିବାର। 2019 ମସିହାନେ ତାଙ୍କୁ ପ୍ରଧାନମନ୍ତ୍ରୀ ଆବାସ ଯୋଜନାନେ ଘର ମିଲିଥିଲା। ଝନେ ଲୋକ୍ ଠିକାଦାର ସାଜିକିନା ଜଲଦି ଘର ବନେଇ ଦେବା କହିକି ଲୋଭ ଦେଖାଲା। ହେଲେ ଆଇଜକେ 2 ବଛର ହେଇଯିବା ଘର କାମ ନାଇଁ ସରି ପାରବାର। ଘର ଅଧା ବନା ଅବସ୍ଥାନେ ପଡ଼ି ରହିଛେ। ଆଗକେ ବର୍ଷା ଦିନ ଆଉଥିବାର ବେଲକେ ଜଲଦି ଘର କାମ ସାରବା ଲାଗି ସବୁଦିନ ପ୍ରଶାସନ ପାଖେ ନର୍ଦି ନର୍ଦି ହଇରାଣ ହେଲେନ ରୂପସିଂ। ହେଲେ କିଛି ଫାଇଦା ନାଇଁ ହେବାର। 3 ବର୍ଷ ହେଲାନେ ମୋର୍ ମନୁଷର ତି ଘର ଆସିଥିଲା ଯେ ସେଟା କରିଦେଇ ବେଲା ଠିକା ନାଲା। ସେ ଘରକେ ସାଲାବ୍ ନି ଦେବାର୍। ଜୁନା ଘରେ କାତି ଘର ଓଦରି ଯିସେ, ସେ ଘରେ ନାଇଁ ରହୁସୁଁ। ଆର୍ ମୋର୍ ଛୁଆ ମନକେ ମୁଇଁ ଧୁକା ଘରଲ୍ କଲେ ଲୁକେ ନଉସେଁ। ଖେଇ ଭାତ୍ ଶାଗ୍ ଖେଇ ନି ପାରୁସେଁ, ପେନ୍ ଭିଜନି ଲୁକେ ନଉସେଁ। ମୋର୍ କେତେ ଦୁଖିତ୍ ଯାଉସେ ଗୋ, କେତେ ଗୁଲଗୁଲା ଯାଉସେ। ଆଜ୍ଞା, ଇଟା ଠିକା ନାଲା ଗୁଟେ। ଠିକା ନାଲା 2 ବର୍ଷ ହେଲା ଘର୍ ନି ବନବାର୍। ଆଜ୍ ତକ୍ ନି ହେବାର୍। ସେ କାତି ଘର୍ ଅଛି, ଉନ୍ଲି ଯିବାକେ ବେଲ୍ ନି ନା। ଇହାଦେ ଆମର୍ ଭେଇ ବେଟେ ଏନେ, ଭେଇ ଏନେ, ଛୁମର୍ ଘର୍ ଏନେ। ସେ ଆଜ୍ ଯାଉଛେ ବନେଇଦେବି, କାଲ୍କେ ଯିବି ବନେଇଦେବି ବଲି ବଲି ହେନ୍ 2-3 ବର୍ଷ ହେଲା ବନେଇ ନି ପାରୁଛେ। ଜଲଦି ଘର୍ ବନେଇଦେମି କହିଥିବା ଠିକାଦାରର ଏବେକା ଦେଖା ଦର୍ଶନ ନାଇନ। ରୂପସିଂଙ୍କର ସ୍ୱାମୀ ଦାଦନ ଖଟି ଯାଇଥିବାର ବେଲକେ ଅତପନ୍ତ୍ରିଆ ଘରକେ ଦେଖିକରି ପୁରା ପରିବାର ଚିନ୍ତାନେ। ସିଆଡ଼େ ଇ ବାବଦନେ ପଚରାବାନୁ ଖଡ଼ିଆଲ ବିଡିଓଙ୍କର ସଙ୍ଗେ କଥା ଲାଗିକରି ଜଲଦି ସମସ୍ୟାର ସମାଧାନ କରାଯିବା ବୋଲି କହିଛନ୍ ନୂଆପଡ଼ା ପିଡି ଡିଆରଡିଏ ମଧୁଛନ୍ଦା ସାହୁ। କମ୍ପ୍ଲେନ୍ ତ ମୋ ପାଖକୁ ଆସିନାହିଁ, ଏବେ ଆପଣ କମ୍ପ୍ଲେନ୍ଟା କରୁଛନ୍। ଏଇଟା ବିଡିଓଙ୍କୁ ମୁଁ ଏବେ ଇନଫର୍ମେସନ୍ ଦେଇଦେବି, ତାର ଘରର ସିଚୁଏସନ୍ କାଣା ଅଛି ସେ ଫିଲ୍ଡରେ ଭେରିଫାଏ କରିଦେବେ, ଆଉ ଯେତେ ଶୀଘ୍ର ତାର ଘର କମ୍ପ୍ଲିଟ୍ ହେଇପାରବା ତାର ବ୍ୟବସ୍ଥା କରିଦେବେ। ଘର ମିଲବାର 2 ବଛର ହେଇଗଲା ପଛେ ଘରେ ନାଇଁ ରହି ପାରବାର ହିତାଧିକାରୀ। କେଭେ ରୂପସିଂ ମାଝୀଙ୍କର ଘର କାମ ସରବା, ଆର୍ କେତେ ଦିନ ଏନ୍ତା ଦୁଃଖେ ଜୀବନ କାଟବେ ପୁରା ପରିବାର? ନୂଆପଡ଼ା ଜିଲ୍ଲା ଖଡ଼ିଆଲନୁ ଗଣେଶ ରଣାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।